ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜି ମୋର୍ କବିତାର ଶୀର୍ଷକ ହଉଛେ ଅସୁର ପୁଅ। ମା ବୁଆ ଦିନେ ଖୁସ୍ ହେଉଥିଲେ ପୁଅ ଗୁଟେ ପାଇ କୁଲେ, ଆର୍ ଯାହା ମନ୍ କଲା ସବୁ ଦଉଥିଲେ, ରଖୁଥିଲେ ଉଲେ ଦୁଲେ। ସେ ପୁଅ ଦିନେ ବଡ଼ ହେଇଗଲା, ମା ବୁଆ ହେଲେ ବୁଢ଼ା ବୁଢ଼ୀ, ଆର୍ ବାହାର୍ ଦେଶେ ପୁଅ ଚାକିରି କଲା, ଥିଲା କେତେ ପାଠ୍ ପଢ଼ି। କିରିଂ କିରିଂ କରି ଫୋନ୍ ବାଜଲା, ହେଲୋ କଲା ବୁଆ ଇଆଡୁ। ଆରେ କିରିଂ କିରିଂ କରି ଫୋନ୍ ବାଜଲା, ହେଲୋ କଲା ବୁଆ ଇଆଡୁ। ଉଲଗି ହଉଛେଁ, ତମର ବହ ମୁଇଁ କହୁଛେଁ, ଉତ୍ତର ଆଏଲା ସିଆଡୁ। ଆକାବୁତ ହେଇ ବୁଆ ପଚରାଲା, କେଭେ ତୁମେ ବିହା ହେଲ? ଆକାବୁତ ହେଇ ବୁଆ ପଚରାଲା, କେଭେ ତୁମେ ବିହା ହେଲ? ଆର୍ ବଞ୍ଚିଥାତେ ଆମକୁ ଦେଖି କେଜି ନାଇଁ କହେଲ? ଫୋନ୍ ଘିଚି ନେଇ ପୁଅ କହୁଛି, ଏନ୍ତା କେହେସ ଗୋ ବା? ଫୋନ୍ ଘିଚି ନେଇ ପୁଅ କହୁଛି, ଏନ୍ତା କେହେସ ଗୋ ବା? ଆର୍ ମୋର୍ ମନ୍ ହେଲା ଇନେ ବିହା ହେଲି, ତତେ କେ କହେମିଆ? ଆଖିରେ ପଲ୍ ଧରି ବୁଆ କହୁଛି, ଘର୍ ମୁହାଁ କେଭେ ହେବ? ତୋର୍ ମାର୍ ଦିହ ଠିକ୍ ନାଇଁ ନ ରେ, ଆସ ଟିକେ ଦେଖିଦେବ। ଆର୍ ଉଷ କଷା କରି ପଏସା ଗଲା ସରି, କେନ୍ତା କରମି ମୁଇଁ? ମାଗି ମାଗି ତତେ ଅଥା ହେଇଗଲି, ତୁଇ ତ ଦଉଛୁ ନାଇଁ। ପୁଅ କହୁଛି, ଶୁନ୍ ଗୋ ବା, ବିହା ହେଲି ନ ପରେ। ପୁଅ କହୁଛି, ଶୁନ୍ ଗୋ ବା, ବିହା ହେଲି ନ ପରେ। ଆରେ ମୋର୍ ପଏସା ଥି ମୁଇଁ ସିନା ଚଲମି, ଭାବି ଦେଖ ତୁଇ ଥରେ। ଜମି ବାଡ଼ି ବିକି ମା କେ ଯତନା, ଜମି ବାଡ଼ି ବିକି ମା କେ ଯତନା, ମୋର୍ ନୂଆ ସାଗର ନାଇଁ। ଆର୍ ଛୁଟି ଛୁଟା ଆରୁ ନାଇଁ ନ ଗୋ ବା, ନାଇଁ ଯାଇପାରେ ମୁଇଁ। ଟୁଁ ଟୁଁ କରି, ଟୁଁ ଟୁଁ କରି କଟିଗଲା ଫୋନ୍, ବୁଆର୍ ଆଁଖ୍ ଛଲ୍ ଛଲ୍। ଏନ୍ତା ପୁଅ ପ୍ରଭୁ କାହାକେ ଦେବାର୍ ନୁ, ନାଇଁ ଦେବାରଟା ଏକା ଭଲ୍, ଆର୍ ନାଇଁ ଦେବାରଟା ଏକା ଭଲ୍। ଧନ୍ୟବାଦ।